ଦିନ ଥିଲା, ଟେଣାପାଠି କଳାହାଣ୍ଡି ଜିଲ୍ଲାର ସଭେ ଇଲାକାନେ ଚାଷ୍ ଜମିନେ ଦେଖବାକେ ମିଲୁଥିଲା। ଯନ୍ତ୍ରପାତିର ବ୍ୟବହାର ବଢ଼ବାର ସାଙ୍ଗେ ସାଙ୍ଗେ ଟେଣାପାଠି ଏବେ ଲୋପ୍ ପାଇବାକେ ବସିଛେ। ଯେନ୍ ସମୟାଥି ଡିଜେଲ, କିରାସିନ୍, ବିଦ୍ୟୁତ୍ ପମ୍ପ ନେଇଥି, ହେତ୍କି ବେଲକେ ଟେଣାପାଠି ହିଁ ଲୋକଙ୍କର ମୁଖ୍ୟ ସରଞ୍ଜାମ ହେଉଥିଲା। ଘରେ ବାହାରେ ସବୁଥି ପାନି ଉଠାବାର ଲାଗି ଲୁକେ ବ୍ୟବହାର କରୁଥିଲେ। ଖେତ୍ନେ ପାନି ମଡ଼ାବାର ଲାଗି ଆଗୁଆ ଖୁଜା ହେଉଥିଲା ଟେଣାପାଠି। ଧାନ୍ ନୁ ଆରମ୍ଭ କରି ଶାଗ୍ ଡାଲ୍ କେତେ ନେ କେତେ ଫସଲକେ ପାନି ଯୋଗଉଥିଲା। ଖାଲି କଳାହାଣ୍ଡି ନୁହେଁ ସେ, ରାଏଜ୍ର ଭିନ୍ ଭିନ୍ ଜାଗାନେ ଟେଣାପାଠିକେ ଲୋକ୍ ବ୍ୟବହାର କରୁଥିଲେ। ନୂଆ ନୂଆ ଯନ୍ତ୍ରପାତି ସାଙ୍ଗେ ଆଜକାର ଦିନ୍ନେ ଲୋକଙ୍କର ଚାଲିଚଲନ୍ ବି ବଦଲି ଗଲାନ। ଲୁକେ ସହଜ ବାଟ୍ ଖୁଜି ପାଇଲେନ। ପମ୍ପ ମୋଟର ଜରିଆନେ ଏବେ ପାନି ଉଠଉଛନ୍। ଟେଣାପାଟି ମୋଟର, ମୋର୍ ବାପ୍ ଅଜା ବେଲ୍ ଠାରୁ ଟେଣାପାଟି, ମାନେ ସେମାନେ ଆଗରୁ ସେ କୂଅରୁ ପାଣି କାଢ଼ି କରି ଏଟା କରୁଥିଲେ। ଆର୍ ଆଜିକାଲି ମୋଟର ସିଷ୍ଟମ୍ ହେଲା କି ଟେଣାପାଟି ଆର୍ ଦେଖବାକେ ନାଇଁ ମିଲବାର୍ ନା। କିନ୍ତୁ ଟେଣାପାଟିରେ ଯେନ୍ ଏକ୍ସରସାଇଜ୍ ହଉଥିଲା ଆର୍ ଯେତ୍କି ଖଟୁଥିଲେ, ଇ ମୋଟର ଥାଇ ସୁବିଧା ଥାଇ କରି ବି ଆଜିକାଲି ଆମେ ବି ନାଇଁ ଖଟବାର୍ କି ଆର୍ କୌଣସି ପିଲାମାନେ ବି କାମ୍ କରବାର୍ ଲାଗି ନାରାଜ। ଯେହେତୁ ଏବେ ଇନଡାଇରେକ୍ଟଲି ସେଟା ଏକ୍ସରସାଇଜ୍ ହେଇଯାଉଥିଲା, ଏବେ ଚାହିଁ କରି ବି, ଏତେ ସୁବିଧା ଥାଇ କରି ବି ଆମେ କେ ବି କିଛି ନି କରିପାରବାର୍। ଆଗର୍ ଭଲିଆ ଟେଣାପାଠି ଆରୁ ବ୍ୟବହାର ନେଇ ହେବା। କାଁ ଭାଁ ଗାଁ ଇଲାକାନେ ଗୁଟେ ଯୁଡ଼େ ଦେଖବାକେ ମିଲୁଛେ। ଟେଣାପାଠିର୍ କାମ୍ ଖାଲି ପାନି ଉଠାବା ନେଇ ସେ, ଇତାର ବ୍ୟବହାରନେ ଲୋକଙ୍କର ଦିହି ବି ସୁସ୍ଥ ରହୁଥିଲା। ଟେଣାପାଠି ଥି ପାନି ଉଠାବା ବେଲକେ ଲୋକଙ୍କର ଶାରୀରିକ ବ୍ୟାୟାମ ବି ହେଇଯାଉଥିଲା। ଏବର୍ ଯୁଗ୍ ଆସ୍ଲା ଯେ ଆଜ୍ଞା, କାଇଁ ଇଲେକ୍ଟ୍ରି ନେ ମୋଟର୍ ଚଲେଇ ଦଉଛନ୍, ସୁଇଚ୍ କରୁଛନ୍, ତଥାପି ସେ ପନିପରିବା ଟିକେ ଖଟ୍ମୁ ବୋଲି ବି ପିଲାମାନେ ନେଇ କହେବାର୍। ଏବେ ଆମର୍ ସଙ୍ଗେ ବି ସେମାନେ ସମକକ୍ଷ ନେଇ ହେଇପାରବାର୍। ଆମେ ଚାଷୀ ଲୋକ ଆଜ୍ଞା, ପନିପରିବା ଦରଜଟା ନେଇକରି ଖାଉଛୁ। ଟେଣା ପାଟି ଘିଚି କରି ଆଜ୍ଞା ଆମର୍ ଶରୀରଟା ଷ୍ଟ୍ରଙ୍ଗ ରହିଛି। ଏକ୍ସରସାଇଜ୍ କଲା ପରା ଲାଗୁଛେ ଆଜ୍ଞା, ଟିକେ ସକାଲେ ବି ଭଲ୍ ଲାଗୁଛେ ମର୍ଣ୍ଣିଂ ୱାକ୍‌ରେ। ହଁ ଆଜ୍ଞା, ଇଟା ଭଲ୍ ସୁବିଧା ଗୁଟେ ହଉଛେ ଟେଣା ପାଟିରେ। ଆଗେ ଏବେ ବେଶୀ ଲୋକ୍ ନି କରବାର୍ ନା, ଆମେ ସେ ଆଗର୍ ସୁବିଧା ଆଗରେ ଟିକେ ଚାଲିଛେ। ବିନା ଖର୍ଚ୍ଚ ଥି ଲୁକେ ଜଲସେଚନ କରବାର୍ ସାଙ୍ଗେ ସାଙ୍ଗେ ସୁସ୍ଥ ବି ରହି ପାରୁଥିଲେ। ଲୁକେ ସହଜ ଉପାୟ ପାଇଗଲେନ, ଟେଣାପାଠିକେ ଭୁଲି ଗଲେନ ଚାଷୀ କୁଲ। ଗାଁ ଇଲାକାନେ ଗୁଟେ ଖଣ୍ଡେ ଟେଣାପାଠି ଦେଖବାକେ ମିଲୁଛେ। ଆର୍ କେତେ ଦିନ ଗଲେ ଟେଣାପାଠି ହଜି ଯିବାନ ଭଲିଆ ଲାଗୁଛେ। କଳାହାଣ୍ଡି ଜୁନାଗଡ଼ନୁ କୁମରମଣି ଦୁର୍ଗାଙ୍କର ରିପୋର୍ଟ, ଅର୍ଗସ୍ ନ୍ୟୁଜ୍।